ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଉ ଆଏଜ୍ ଥିଲା ସଣ୍ଡେ, ତ ଆମର୍ ନାସ୍ତା ନେ ଥିଲା ଏଇଟା ମୁସୁରୀ ଦାଏଲ୍ ଆଉ ବିରିକେ ଦେଇକି ମୁଇଁ ବାଟି ଦେଲି। ଦେଖ, 2 ଘଣ୍ଟା ବତରେଇ ଦେଲେ ମୁସୁରୀ ଦାଏଲ୍ ଆଉ ବିରି ଦାଏଲ୍ ବତରେଇ ଯିସି। ତ ଏଇଟା ମୁଇଁ ବତରେଇଥିଲି ରାତିନୁ। ତ ଏଥି ଦେଇଦେମା ପିଆଜ୍ ଟିକେ, ସିମଲା ମର୍ଚି ଆଉ ବନ୍ଧାକୋବି ଆଉ ହଲ୍ଦି ପାଉଡର ଆଉ ମର୍ଚି ପାଉଡର ଆଉ ନୁନ୍, ଆଉ କିଛି ନି ଦଉଁ। ହେତେ ଦେଇକି ତାକେ ଭଲସେ ପୁରା ଫେଣ୍ଟି ଦେମା। ପୁରା ସଫ୍ଟ ବରା ହେବା, ପୁରା ଛୋଟ୍ ଛୋଟ୍ଟା ଗୋଲ୍ ଗୋଲ୍ଟା ବନାମା। ଫେନି ଦେଲେ। ମୁଇଁ ଗୋଲ୍ ଗୋଲ୍ ବରା ବନଉଛେଁ, ଆଏଜ୍ ଚେପ୍ଟା ଚେପ୍ଟା ନି ବନାବା। ମୁସୁରୀ ଦାଏଲ୍ ଦେଇକି ବନାଲେ ବଢ଼ିଆ ଲାଗ୍ସି ବରା, ତାର୍ ଗୁଟେ ଅଲଗା ଟେଷ୍ଟ ଆଏସି। ଆଉ ଏତେ ସଫ୍ଟ ହେଇଥିଲା ଯେ କହନି, ପୁରା ମୁହଁନେ ପୁରା ବିଲି ଯାଉଥିଲା। ଆଉ ସବୁବେଲେ ଚକେ ରୁଟି ଖାଇ ଖାଇ ଭଲ୍ ନି ଲାଗେ ବେଲେ ଘାଏଁ ଘାଏଁ ମଝାନେ ଅଲଗା ଅଲଗା ଆଇଟମ୍ କରବାର୍ କଥା। ଆଉ ଏଇଟା ମୁଇଁ କରିଥିଲି ତେତେଲ୍ ଝୋଲ୍ ଆଉ ଚଟନି ବାଟିଥିଲି। ତ ଏଇଟା ହେଲା ଆମର ଆଜ୍ ସଣ୍ଡେ ଦିନ ନାସ୍ତା। ଆଉ ଭିଡ଼ିଓ ଭଲ୍ ଲାଗଲେ ଫଲୋ କରିଦେବେ ଆଉ ସେୟାର କରିଦେବେ ଆଉ ଲାଇକ୍ ଆଉ କମେଣ୍ଟ କରବେ ଆଉ ୟୁଟ୍ୟୁବରେ ଦେଖୁଥିବେ ସବସ୍କ୍ରାଇବ୍ କରବେ।